ହାଇ ଫ୍ରେଣ୍ଡସ୍, ମୁଇଁ ସୁଜାତା, ମେହେର ସମ୍ବଲପୁରୀ ବ୍ଲଗ୍ ଥି ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ଥିଲା ସକାଲ ବେଲି ଟାଇମ୍, ସକାଲର 6:45 ହେଇଯାଇଥିଲାନ। ଇଟା ଆମେ ରେଡ଼ି ହେଇଗଲୁନ ଯିବାର୍କେ ମୋର୍ ମା ଘର୍। ହେନ୍ତା ତ ସବୁ ବର୍ଷେ ଆଏସନ୍ ମୋର୍ ମା ବାପା ଘରେ ନେଇ ମତେ ଦଶହରା ମାସ୍ ଲାଗି, ଲେକିନ୍ ଇ ବର୍ଷେ ନା ନାଇଁ ଆସି। ଆଉ କାଏଁ ଯେ ନାଇଁ ଆସି ଯେ ନା, ଆପଣମାନେ ଜାନବେ ଯେ ମୋର୍ ବ୍ଲଗ୍ରେ କଣ୍ଟିନ୍ୟୁ ବନିଥାଉନ୍। ଇଟା ମୋର୍ ହଜବେଣ୍ଡ ନେଇ ଦଉଛନ୍ ସହଲା ତକ୍। ତ ଦେଖୁନ୍, ସହଲା ପହଞ୍ଚି ବି ଗଲୁନ। ସହଲା ତକ୍ ନେଇଦେବି, ତାପରେ ମୋର୍ ଭାଇ ଥିବେ ନା, ଆଇଥିବା ବେଲେ ନି, ମୋର୍ ଭାଇ ସାଙ୍ଗେ ଯିମୁ ପଞ୍ଚଧାର ତକ୍। ତ ଦେଖୁନ୍, ଦୁର୍ଗାଲେ କେତେ ବଢ଼ିଆ ଡେକୋରେସନ୍ ଯେ ପୁରା ସ୍ୱର୍ଣ୍ଣ ମନ୍ଦିର ବାଗି ପୁରା ଦିଶଛେ ନା। ସବୁ ବର୍ଷେ ଆମେ ଇଆଡ଼ୁ ଯାଏସୁଁ, ସହଲା ଆଡ଼ୁ ଯେ ନି, ଟିକେ ଦର୍ଶନ ଟିକେ କରି ପକାସୁଁ। ହେନ୍ତା ତ ଭିତର୍ ନାଇଁ ଯାଉ, ବାହାର ଆଡ଼ୁ ଖାଲି ଟିକେ ଦେଖସୁଁ, ଭଲ୍ ଲାଗ୍ସି। ସହଲାନ ବହୁତ ଭଲ୍ କରି ହେସି ନା ଦୁର୍ଗା ପୂଜାଟା, ତ ହେଥିଲାଗି ଡେକୋରେସନ୍ ବି ପୁରା ଏକ ନମ୍ବର ଥିସି। ତ ଆମେ ନା ଇଟା ପହଞ୍ଚିଥିଲୁ, ଏତେ ଖରା କରୁଥିଲା ନା, ନାଇଁ କହନ। ହେନ୍ତା ତ ମୋର୍ ହଜବେଣ୍ଡ ମତେ କହିଥିଲେ 6 ବଜେନୁ ରେଡ଼ି ହେଇଥିବ, 6 ବଜେ ବାହାରମା ବୋଲିଥିଲେ, ଲେକିନ୍ କାଣା ହେଲା ଜାନିଛ କାଏଁ, ଶୁଇ ପଡ଼ଲୁ ଦୁହେଁ। ତ ମୋର୍ ହଜବେଣ୍ଡ ମତେ ଉଠଉଛନ୍, ଦେଖ ତ 6 ବାଜିଗଲାନ, 6 ବଜେ ବାହାରବ ବୋଲିଥିଲି ତମକୁ ବୋଇଲେ। ତ ମୁଇଁ କହେଲି କି ହଁ, ଜଲ୍ଦି ଜଲ୍ଦି ରେଡ଼ି ହେସି, 7 ବଜେ ଭିତରେ ବାହାରି ଯିମା ବୋଇଲି। ଆଉ ଏଟା ଆମେ ପଲେଇ ଆଲୁ ସହଲା ତକ୍। ହେନ୍ତା ଘଣ୍ଟେ 1.5 ଘଣ୍ଟା ଲାଗ୍ସି ନି, 1.5 ଘଣ୍ଟା ପାଖାପାଖି ଲାଗିଯାଏସି ସହଲାକେ। ତ ସହଲାକେ ଆଲୁ ନା ବେଲେ ମୋର୍ ଭାଇ ନା ପହଞ୍ଚିଥାଇ ସହଲାକେ। ବେଲେ ମୋର୍ ହଜବେଣ୍ଡ କହେଲି, ଚାଲ ହୋ ଚାହା ଟିକେ ପିମା, ଭଲ୍ ଲାଗ୍ବା ବୋଇଲି। ଆଉ ଇନ ଆମେ ଚାହା ଟିକେ ପିଇଲୁ, କୁଲଡ଼ ଚାହା। ଆମର୍ ଚାହା ପିଇ ସାରବା ତକ୍ ତାପରେ ବାବୁ ବି ଆସିଯିବା। ତେନେ ମୋର୍ ହଜବେଣ୍ଡ କହୁଥାନ୍, ତୁମର୍ ମୁହଁଟା ପୁରା ଶୁଖା ଶୁଖି ଦିଶଛେ ହୋ ବୋଲିକିରି। ତ ଇଟା ଚାହା ପିଇ ସବୁ ସାରଲୁ, ଆଉ ମୋର୍ ଭାଇ ବି ଆସିଯାଇଥିଲାନ। ତ ଦେଖୁନ୍, ଇଟା ମୋର୍ ଭାଇ ଆଇଛେ ଆମକୁ ନେବାର୍କେ। ତ ସବୁ ସାମାନ ପତର୍ କେ ଲଗେଇ ଲୁଗା ଦେଲି, ବୋଲେ ବାଇକ୍ ନୁ ଟିକେ ବାନ୍ଧି ବୁନ୍ଧା ଦେଲି ଭଲ୍ କରି, ମାନେ ବୋଲେ ଆମର୍ ବାବୁର ଜିଜୁ, ଯେନ୍ଟା କି ମୋର୍ ହଜବେଣ୍ଡ, ଭଲ୍ କରି ବାନ୍ଧିଦେଲେ। ତାପରେ ଏମାନେ ଯିବେ ପଦମପୁର, ଗଲେ ଫେର୍ ତାଙ୍କୁ ଦୁକାନ ବି ଖୁଲବାର୍ ଅଛେ, ଏଇଟା ସିଜନ୍ ଟାଇମ୍ ନା, ହେଥିର୍ ଲାଗି। ତ ଏଟା ଯିବେ ମାନେ ପଦମପୁରକେ, ଆଉ ଆମେ ପଲେଇ ଆମୁ ପଞ୍ଚଧାର। ମୁଇଁ ଦିନ ଆଦୁ ରହମି, ତାପରେ ଫେର୍ ମୋର୍ ଭାଇ ଆନିଦେବା ସହଲାକେ, ଆଉ ତାପରେ ଫେର୍ ମୋର୍ ହଜବେଣ୍ଡ ଆଇବେ ସହଲାକେ, ଅଧା ଅଧା କରବେ, ତାପରେ ଆମେ ଯିମୁ, ଆମେ ପଲାମୁ ତାପରେ ପଦମପୁରକେ। ତ ଦେଖୁନ୍, ମୋର୍ ହଜବେଣ୍ଡ ଗଲେ, ଆଉ ତାପରେ ଆମେ ଦେଖୁନ୍ ଏଟା ପଲେଇ ବି ଆଇଲୁନ ସରିଆ ତକ୍। ମଝିରେ କିଛି ନା ଭିଡ଼ିଓ ନାଇଁ କରି, କାଁ ହେଲେ ଜିନିଷ କାଏଁ, ଛୁଆକେ ସବୁବେଲେ ଧରିଥିବ ନା, ବେଶୀ ଭିଡ଼ିଓ ନାଇଁ କରି ହୁଏ। ଛୁଆକେ ଟିକେ ଧ୍ୟାନ ଦେବାର୍ ପଡ଼୍ସି। ଟିକେ କାଣା ନାଇଁ ଧ୍ୟାନ ଦେଲ, ଟିକେ କାଣା ହେଇଗଲା ବେଲେ ନା, ମନୁଷ୍ ଠାଡ୍ ହେଇଛନ୍ ଉଙ୍ଗଲି ଉଠାବାର୍କେ। ଫଟ୍ ନୁ କହିଦେବି, ଖାଲି ମୋବାଇଲ୍ ମୋବାଇଲ୍ ହେଇକିରି ମରି ଯାଉଛି ବଲବେ ନା, ହେଥିର୍ ଲାଗି ମତେ ଟିକେ ଡର୍ ଲାଗ୍ସି। ଆଉ ଭଲ୍ ଠିକ୍ ବି କହେବି ନା, କାଏଁ ଦେଖ, ଛୁଆ ତ ଫାଷ୍ଟ ନା, ତାପରେ ମୋବାଇଲ୍ ଏ। ତ ହେଥିର୍ ଲାଗି ମୁଇଁ ଯେତେ ହେଇପାରିଲା ଆପଣମାନଙ୍କୁ ଦେଖାଲି, ବେଶୀ ଲଙ୍ଗ୍ ଭିଡ଼ିଓ ନାଇଁ ସେ। ଭାବିଥିଲି ଭିଡ଼ିଓକେ ଲଙ୍ଗ୍ କରମି ବୋଲିକିରି, ଲେକିନ୍ ନା, ଲଙ୍ଗ୍ ଭିଡ଼ିଓ ନାଇଁ ବନେଇ ପାରଲି ମୁଇଁ। ତ ଦେଖୁନ୍, ଇଟା ସରିଆ, ଆମେ ଆଇସ୍କ୍ରିମ୍ ଘିନୁ ନିନି ଲାଗି, ଆଉ ତାପରେ ଇଟା ବାହାରୁଛୁଁ। ଆଉ ଆଏଜ୍ ନା ବେଲେ ଆଏଜ୍ ଦିନେ ଶୁକ୍ରବାର ଆଉ ସରିଆର ବଜାର ଏ, ତ ହେଥିର୍ ଲାଗି ବେଶୀ ଟିକେ ଭିଡ଼ ଭାଡ଼ ଲାଗୁଥିଲା। ତାପରେ ଦେଖୁନ୍, ଇଟା ସରିଆର ବନ୍ଧ ଗୁଟେ ବହୁତ ବଡ଼ ବନ୍ଧଟେ ଏ। ତ ଦେଖୁନ୍, ଇଟା ପହଞ୍ଚି ଗଲୁ ଆମର୍ ଗାଁ, ଯେନ୍ଟା କି ପଞ୍ଚଧାର। ବହୁତ ଲୋକ୍ ପଚରାସନ୍ କି ତୁମର୍ ମା ଘର୍ କେନ୍ଟା ବୋଲିକିରି। ତ ମୋର୍ ମା ଘରଟା ହଉଛେ ପଞ୍ଚଧାର। ସରିଆ ବେଲେ ବେଶୀ ଲୋକ୍ ଜାନସନ୍, ସରିଆ ଟିକେ ଟାଉନ୍ ବାଗିର୍ ନା, ଆମର୍ ପଞ୍ଚଧାର ଟିକେ ଗାଁଟେ ଏ, ତ ହେଥିର୍ ଲାଗି ଟିକେ ବେଶୀ ଲୋକ୍ ନାଇଁ ଜାନନ୍। ତ ଦେଖୁନ୍, ପହଞ୍ଚି ବି ଗଲୁନ ଆମର୍ ଘର୍, ଆଉ ଘର୍ ଆଇଲୁ। ଆମର୍ ଘର୍ ନା ବନା କରା ଚାଲିଛେ ବେଲେ ନା ପେଣ୍ଟ ଭେଣ୍ଟ କିଛି ବି ନାଇଁ, ହେତ୍କି ସଫା ସୁଫି ନାଇଁ ନ ହାଚିନି, କାଏଁ ଘର୍ ବନା ମାନେ ଚାଲିଛେ। ଆମର୍ ଘର୍ ତ ବନଲାନ, ବାକି ମୋର୍ ବଡ଼ ବାପା ଘରେ ଘର୍ ନାଇଁ ବନବାର୍ ତେଲ୍। ଘର୍ ବନିଛେ, ଲେକିନ୍ ନା ତାର୍ ଫିନିସିଂ କାମ୍ ମାନେ ନାଇଁ ହେବାର୍ ତେଲ୍। ତ ଏଟା ଦେଖୁନ୍, ମୋର୍ ବାପା ଘରେ ବୁନସନ୍ କପଡ଼ା। ବେଲେ ଏଟା କପଡ଼ା ନିସି, ଏଟା ନା ଥାନ୍ କପଡ଼ା, ଯେନ୍ଟା କି ସାର୍ଟ ମାନେ ସିଲାସନ୍, ଡ୍ରେସ୍ ମାନେ ନାଇଁ ସିଲାସନ୍ କେ ହେନ୍ତାଟା। ତାପରେ ମୁଇଁ ଆଇଲି ବେଲେ ମୋର୍ ବାପା ନାଇଁ ଥି, ପଛେ ଆଇଲେ, ଗୁଟେ ଜାଗାକେ ସେମାନେ ଯାଇଥିଲେ। ତ ଦେଖୁନ୍, ଆଏଲା କି ନି ଆଏଲା, ନିନି ପୁରା ଖେଲବାର୍ ଥି ପୁରା ମୋହିତ ହେଇଗଲା। ତାକେ ଏନ୍ତା ଜିନିଷ୍ ମାନେ ଗୁଟେ ପେନ୍ ହେଲା, ଗୁଟେ ବେଲ୍ ହେଲା, ଏନ୍ତା ଜିନିଷ୍ ଖେଲବାର୍ ନା ତାକେ ବଡ଼ା ମନ୍ ପୁରା। ତ ଦେଖୁନ୍, ଇଟା ବାପା ବହରେଇଥିଲେ। ବେଲେ ମୋର୍ ବାପା ଘରେ ବୁନାସନ୍ ବି ନା, ବେଲେ ବୁନବାର୍କେ ବି ଦେସନ୍ ନି। ତ ସେମାନେ, ଯେନ୍ ମାନେ ବୁନସନ୍ ବେଲେ ତାଙ୍କର୍ଟା ହୋଇଥିଲା ନା ଥାନ୍ଟା, ବେଲେ ଫୋନ୍ କରିଥିଲେ, ଆସ ନେଇଯିବ ବୋଲିକିରି। ତ ହେଟା ବାପା ଦେଖଉଥିଲେ କେନ୍ତା ବୁନିଛନ୍ ଦେଖ ବୋଲିକିରି। ତ ଦେଖୁନ୍, ଫିର୍ ବେଲା ହେଲା ଖାଇବାର୍ ଟାଇମ୍। ତ ଇଟା ମୋର୍ ମା ବନେଇଥିଲେ, ଦେଖୁନ୍, ଚିକେନ୍ କଷା କରିଥିଲେ, ଆଉ ଇଟା ମଟନ୍ର ପୁଟା, ଆଉ ମାଛ୍, ଆଉ ଦାଏଲ୍, ଆଉ ଭାତ୍ କରି ଏକ ନମ୍ବର୍ ଲାଗୁଥିଲା। ମା ହାତଟା ଖାଇବ ବେଲେ ବହୁତ ଭଲ୍ ଲାଗ୍ସି ନା। ତ ଦେଖୁନ୍ ଫ୍ରେଣ୍ଡସ୍, ଆମେ ଆସିଗଲୁନ ଇଟା ମୋର୍ ମା ଘର୍। ଆଉ କାଣା ସ୍ପେଶାଲ୍ ହେଇଛେ ତ ଦେଖମା। ଇଟା ଦାଏଲ୍, ଇଟା ମାଛ, ଆଉ ଇଟା ଭଜା, ଯେନ୍ଟା କି ମଟନ୍ର। ଆମର୍ ଇଆଡ଼େ ନା ପୁରା ସଫା କରିକି ବିକସନ୍। ଆଉ ଇଟା ଚିକେନ୍। ତ ଚାଲୁନ୍ ଟେଷ୍ଟ କର୍ମା, ମୋର୍ ମା କେନ୍ତା ରାନ୍ଧିଛନ୍ ଯେ। ମା ମାନଙ୍କର୍ ହାତର୍ ରନ୍ଧା ତ ଏକ ନମ୍ବର୍ ଲାଗ୍ସି ନା। ତ ଚାଲୁନ୍। ଏକ ନମ୍ବର ଲାଗୁଛେ। ଫିର୍ ବହୁତ ଲୋକ୍ କହେବେ ନବରାତ୍ରି ଚାଲିଛେ ଆଉ ତୁମେ ମାଂସ ଖାଉଛ ବୋଲି। ହଁ, ଖାଏସୁଁ ତ ଖାଏସୁଁ ଏ କିନି, ଆଉ ଖାଏବ ଆଉ ଦେଖାବା, ମତଲବ୍ ଖାଏଲେ ତ ଚଲବା, ଆଉ ଦେଖାଲେ କାଏଁ ନ ଚଲେ, ମୁଇଁ ହେନ୍ତା ଭାବସିଁ ଆଉ ଆପଣମାନଙ୍କ ସାଙ୍ଗେ ସେୟାର କରସିଁ। ହେନ୍ତା ତ ସବୁ ଜିନିଷ୍ ସେୟାର କରୁଛେଁ ନା, ବେଲେ ହେଥିର୍ ଲାଗି ସେୟାର କରସିଁ। ମାନେ ବହୁତ ଲୋକ୍ କହେବେ ମୁଇଁ ଜାନିଛେଁ, ତ ଆମେ ଖାଏସୁଁ, ତ ହେଥିର୍ ଲାଗି ଆପଣମାନଙ୍କୁ ମୁଇଁ ଦେଖେଇଦେଲି। ତାପରେ ଦେଖୁନ୍, ଖାନା ପିନା ସବୁ ସରଲା ବେଲେ ନା, ଏଟା ବାରି ଆଡ଼କେ ଆଇଥିଲେ ମାକଡ଼ ମାନେ, ଯେନ୍ଟା କି ମଙ୍କି ମାନେ, ଦୁଇ ତିନି ଚାରିଟା ଆଇଥିଲେ। ଯେନ୍ତା ମୋର୍ ବଡ଼ ମା ନା ବେଲେ ମୁଗଫଲି ଶୁଖେଇଥିଲେ ବାରି ଆଡ଼େ, ଆସିକରି ନା ପୁରା ଅଧାନୁ ବେଶୀ ମୁଗଫଲି ପୁରା ଖାଇ ଦେଇଥିଲେ। ମାନେ ହେନ୍ତା ବି ଭୁକେ ହେଇଥିବେ କେଁ, ପୁରା ଖାଇ ଦେଇଥିଲେ। ଆଉ ଇନ ଯେନ୍ ମୁଗଫଲି କି ନି ଆନଲେ ଘର୍ ଆଡ଼କେ ନା, ତାପରେ ବାହାର୍ ଆଡ଼କେ ପଲେଇ ଆଇଲେ ଗାଁ ଖୁଲା ଆଡ଼କେ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଫ୍ରେଣ୍ଡସ୍? ଆଶା କରୁଛେଁ ଭଲ୍ ଲାଗିଥିବା। ବାଏ।